ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୋ ଚ୍ୟାନେଲରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଦେଖୁନ୍, ଏଟା ମୁଇଁ ଗୁଟେ ପୁରନା ସାର୍ଟଟେ ନେଇଯାଇଛେଁ। ଆଉ ଏନ୍ତା ସାର୍ଟକେ ଆମେ ସାଇଜ୍ କରି ଏନ୍ତା ରଖିଦେମା। ଆଉ ତାର୍ ପରେ ଚକ୍‌ରେ ଆମେ ଏଟା ସାଇଜ୍ କରି ଚିହ୍ନା ଦେଇଦେମା। ଦେଖୁନ୍, ଏଟା ଉପର୍ ସାଇଡ୍‌ରେ ଏନ୍ତା ଚିହ୍ନା ଦେଇ ଦଉଛେଁ, ଆଉ ତଲ୍ ସାଇଡ୍‌ରେ you cut ଥିସି ତ ସେହିଟାକେ ବି ଆମେ ଚିହ୍ନା ଦେଇଦେମା। ଏଟା ଚିହ୍ନା ଦେଇ ସାରଲା ପରେ ଆମେ ଯେନ୍ ଦୁହି ସାଇଡ୍‌ରେ ବାହୁ ଥିସି, ସେଟାକେ ଆମେ କଟ୍ କରି ଅଲଗେଇ ଦେମା। ଏଟା ଦେଖୁନ୍, ଗୁଟେ ସାଇଡ୍‌ର ଏନ୍ତା କଟ୍ କରି କରି ଏଟା ଅଲଗେଇ ଦେବି। ତାର୍ ପରେ ଆମେ ଆଉ ଗୁଟେ ସାଇଡ୍‌ର ବାହୁକେ ଏନ୍ତା କଟ୍ କରି କରି ଅଲଗ୍ କରିଦେମା। ଆଉ ଉପର୍ ସାଇଡ୍‌ରେ ଯେନ୍ କଲର୍ ଏଟା ଅଛେ, ସେହି କଲର୍ ସାଇଡ୍ ଆଡ଼ର୍‌ଟାକେ ବି ଆମେ ଅଲଗ୍ କର୍ମା। ଆଉ ଯେନ୍ ବାହୁଟା କଟ୍ କଲି ଦୁହି ସାଇଡ୍‌ର ଆଉ ଇ କଲର୍‌ଟା କଟ୍ କରୁଛେଁ, ସେଟା ବହୁତ ହି ୟୁଜଫୁଲ୍ ହେବା। ଇଟା ବି ଆମେ ୟୁଜ୍‌ରେ ଲଗାମା। ଭିଡିଓଟା ଲାଷ୍ଟ ତକ୍ ଦେଖବେ ହେଲେ ଜାନି ପାରବେ, ବହୁତ ହି ୟୁଜଫୁଲ୍ ଭିଡିଓ ବନବା। ଦେଖୁନ୍ ଏଟା, ତାର୍ ପରେ ଆମେ ତଲ୍ ସାଇଡ୍‌ରଟାକେ ବି ଏନ୍ତା କଟ୍ କରିଦେମା। ଫ୍ରେଣ୍ଡମାନେ, ଏନ୍ତା ପୁରନା ସାର୍ଟମାନେ ଥିଲେ ନି ଫିକି କରି ଏନ୍ତା ୟୁଜ୍‌ରେ ଲଗାବେ। ଆଉ ଦେଖୁନ୍, ଏଟା କଟ୍ କରି ସାରଲା ପରେ ଏଟା ଉଲ୍ଟେଇ ଦେମା। ଏଟାକେ ଉଲ୍ଟା କରିଦେମା ଆଉ ଆମେ ସିଲେଇ କର୍ମା। ତ ଇଟା ମୁଇଁ ହାତ୍ ସିଲେଇ କରି କରି ଆପଣମାନଙ୍କୁ ଦେଖାବି। ଏନ୍ତା ଟିକେ ସାଇଜ୍ କରିଦେମା ଭଲସେ। ଆଉ ସୁଜି ସୂତା ନେଇଯିମା, ଆଉ ସୁଜି ସୂତାରେ ଏଟାକେ ସିଲେଇ କର୍ମା। ଦେଖୁନ୍, ଯେନ୍ ବାହୁ କଟ୍ କରିଥିଲି, ସେ ସାଇଡ୍‌ରେ ଟିକେ ଟିକେ ଖୁଲା ଅଛେ, ତ ସେଟାକେ ଆମେ ସୁଜି ସୂତା ନେଇକରି ଏନ୍ତା ହାତେ ଏକା ସିଲେଇ କର୍ମା। ଯେନ୍‌ମାନେ ସିଲେଇ ନି ଶିଖି, ସିଲେଇ କରି ନି ଜାନନ୍, ତାଙ୍କର୍ ଲାଗି ଇ ଭିଡିଓଟା ବହୁତ ହି ୟୁଜଫୁଲ୍ ଆଏ। ଏଟା ଯେନ୍‌ମାନେ ସିଲେଇ ନି ଶିଖି, ସେମାନଙ୍କର୍ ଲାଗି ବହୁତ ବଢ଼ିଆ ହିସାବେ ଏଟା ସେମାନେ ବନେଇ ପାରବେ। ସେଥିର୍ ଲାଗି ମୁଇଁ ହାତେ ଏକା ସିଲଉଛେଁ ଆଉ ମସିନ୍‌ରେ ନି ସିଲାବାର୍। ଦେଖୁନ୍, ଦୁହି ସାଇଡ୍‌ରେ ଏନ୍ତା ଖୁଲା ଥିଲାଟାକେ ଏଟା ସିଲେଇ କରି ଦଉଛେଁ। ତାର୍ ପରେ ଆମେ ତଲ୍ ସାଇଡ୍‌ଟା ଆଉ ଉପର୍ ସାଇଡ୍‌ଟା ବି ଆମେ ସିଲେଇ କରିଦେମା। ଦେଖୁନ୍, ଏଟା ଦୁହି ସାଇଡ୍‌ରେ ଏନ୍ତା ହାତେ ଏକା ସିଲେଇ କରି ଦଉଛେଁ। ଏନ୍ତା ମୁଇଁ ଛୋଟ୍ ସୂତା ନେଇଛେଁ, ସରୁଟା। ଆପଣମାନେ ମୁଟା ସୂତା ନେବେ ହେଲେ ଭି ହେବା, ଆଉ ଏନ୍ତା ସରୁ ସୂତାରେ ଭି ସିଲେଇ କରବେ ହେଲେ ହେବା। ଆଉ ଆପଣମାନେ ଯଦି ସିଲେଇ କରି ଜାନସନ୍ ହେଲେ ସିଲେଇ ମସିନ୍‌ରେ ଭି ଏନ୍ତା ସିଲେଇ କରିଦେବେ ଆଉ ବଢ଼ିଆ ଷ୍ଟ୍ରଙ୍ଗ ରହେବା। ତ ଏଟା ଯେନ୍‌ମାନେ ସିଲେଇ କରି ନି ଜାନନ୍, ତାଙ୍କର୍ ଲାଗି ଏନ୍ତା ମୁଇଁ ଭିଡିଓଟା ବନଉଛେଁ। ଦେଖୁନ୍, ଏଟା ଉପର୍ ସାଇଡ୍‌ଟା ଏଟା ସିଲେଇ କରି ସାରଲି। ତାର୍ ପରେ ମୁଇଁ ତଲ୍ ସାଇଡ୍‌ଟାକେ ସିଲେଇ କରିଦେବି। ଏନ୍ତା ଛୁଟିଆ ଛୁଟିଆ ଜିନିଷ୍ ମାନେ ଆମେ ଜାନିଥିମା ହେଲେ ଫ୍ରେଣ୍ଡମାନେ, ଆମର୍ ମନି ଭି ସେଭ୍ ହେବା ଆଉ ଘରର କିଛି ୟୁଜଫୁଲ୍ ଜିନିଷ୍ଟେ ଆମେ ବନେଇ ପାରମା। ତ ଦେଖୁନ୍, ଇଟା ତଲ୍ ସାଇଡ଼୍ଟା ଭି ସିଲେଇ କରି ସାରିଦେଲି। ଏଇଟା ସିଲେଇ କରି ସାରିଲା ପରେ ଆମେ ଯେନ୍ ବଟମ୍ ଅଛେ ସେଟାକେ ଆମେ ଖୋଲ୍ମା ଆଉ ଏଟାକେ ସିଧା କର୍ମା। ଦେଖୁନ୍, ଏଟାକେ ଏନ୍ତା ସିଧା କରିଦେମା, ଆଉ ଯେନ୍ଟା କୁହ୍ନା କୁହ୍ନାଟା ଅଛେ, ଭଲ୍ସେ ଆମେ ଏଟାକେ ସେପ୍ କରିଦେମା, ସାଇଜ୍ କରି କରି ଏନ୍ତା। ଏଇଟା ଗୁଟେ ଆମର୍ କୁସନ୍ଟେ ବନବା। ଦେଖୁନ୍, ଇଟା ଆମର୍ ଯେତ୍କି ଭି ପୁରୁନା କପଡ଼ା ମାନେ ଥିସି ଘରେ, ଯେନ୍ଟା କି ଆମେ କିଛି ଭି ୟୁଜ୍ ନି କରୁଥାଉଁ, ଏନ୍ତା ଶାଢ଼ୀ ହେଲା କି ଆଉ ଆମର୍ ଡ୍ରେସ୍ ହେଲା, ଓଢ଼ନି ହେଲା, ଏନ୍ତା ମାନକେ ଆମେ ଏଥି ସବୁ ଏନ୍ତା ଭରି ଦେମା। ଆଉ ଯେନ୍ ବଟମ୍ ଅଛେ ଏଟା, ସେ ବଟମ୍କେ ଏନ୍ତା ଲଗେଇଦେମା। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର ଆମର୍ ତକିଆ ଗୁଟେ ବନିକରି ରେଡ଼ି ହେଇଗଲା ଆଉ କେତେ ଇଜିରେ ଭି ହେଇଗଲା। ତ ଏନ୍ତା ବନେଇକରି ଆମେ ୟୁଜ୍ କର୍ମା। ମୋର୍ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଆଉ ଫ୍ରେଣ୍ଡ ମାନେ ଦେଖୁନ୍, ଯେନ୍ଟା ଆମେ ବେକାର୍ ଭାବିକରି ଫୋଫାଡ଼ି ଦେସୁଁ, ସେ ଜିନିଷ୍ରେ ଆମର୍ କେତେ ବଢ଼ିଆ ଜିନିଷ୍ ବନିକରି ରେଡ଼ି ହେଇଯାଉଛେ। ଆଉ ଦେଖୁନ୍, ଇଟା ଯେନ୍ କଲର୍ଟା ମୁଇଁ କାଟିକରି ଅଲଗ୍ କରିଥିଲି, ସେହି କଲର୍କେ ଆମେ ୟୁଜ୍ କର୍ମା। ଆଉ ଦେଖୁନ୍, ଇଟା ମୁଇଁ ଏନ୍ତା କାଟିଦେବି ଦୁହି ସାଇଡ଼୍ରେ, ଆଉ ଯେନ୍ଟା ମଝିର୍ ଭାଗ୍ ଅଛେ, ସେଟାକେ ଆମେ ୟୁଜ୍ କର୍ମା। ତ ଏନ୍ତା କଲର୍ ମାନକେ ଭି ଆମେ କାଟି କରି ପକେଇ ଦେସୁଁ ଆଉ ୟୁଜ୍ ନି କରୁଁ, ତ ଇଟା କେତେ ବଢ଼ିଆ ୟୁଜ୍ରେ ଲାଗ୍ବା। ଏନ୍ତା ଟିକେ ଟିକେ ଆଇଡ଼ିଆ କଲେ ଆମେ ବହୁତ ବଢ଼ିଆ ଆମର୍ ଘରେ ୟୁଜ୍ରେ ଲଗେଇ ପାର୍ମା। ଦେଖୁନ୍, ଇଟା ମୁଇଁ ବ୍ଲାଙ୍କେଟ୍ ଗୁଟେ ଏନ୍ତା ରୋଲ୍ କରି ଏନ୍ତା କରିଦଉଛେଁ। ଆଉ ଇଟାକେ ଆମେ ଯଦି ଆମେ ରଖମା କେନ୍ ଜାଗାରେ ହେଲେ ବିଖ୍ରି ଯାଏସି। ତ ଏନ୍ତା କଲର୍ରେ ଯେନ୍ ବଟମ୍ ଲାଗିଥିସି, ସେହିଟାକେ ଆମେ ବଟମ୍କେ ଲଗେଇଦେମା ଆଉ ଏନ୍ତା ରଖିଦେମା ହେଲେ ଆମର୍ ବ୍ଲାଙ୍କେଟ୍ଟା ଇଦି ସେଦି ବିଖ୍ରେନି ଆଉ ଯେନ୍ତା ଥିବା ହେନ୍ତା ସେପ୍ ହେଇକରି ରହିପାରବା। ଆଉ ଦେଖୁନ୍, ଇଟା ଆମର୍ ଯେନ୍ ବାହୁର ଥିଲା, ସେ ତଲ୍ ସାଇଡ଼୍ଟାକେ ମୁଇଁ ଏନ୍ତା କଟ୍ କରିଦଉଛେଁ। ଆଉ ଇଟାକେ ଭି ଆମେ ୟୁଜ୍ କର୍ମା। କେନ୍ସି ଜିନିଷ୍ ଭି ଫ୍ରେଣ୍ଡ ମାନେ ଖରାପ୍ ନି ହଏ, ସବୁ ଜିନିଷ୍ ଆମର୍ ୟୁଜ୍ରେ ଲାଗ୍ସି। ତ ଏଟା ଟିକେ ଭଲ୍ସେ କଟ୍ କରିଦେମା ସାଇଜ୍ କରି କରି। ଆଉ ଏଥି ବି ବଟମ୍ ଲାଗିଥିସି, ତ ଇଟା ଭି ଆମର୍ ୟୁଜ୍ରେ ଲାଗ୍ବା। ଆଉ ଇଟାକେ ଆମେ ହାତ୍ ସିଲେଇ କରିଦେମା। ଦେଖୁନ୍, ଏନ୍ତା ସୁଜି ସୂତାରେ ଏଟାକେ ସିଲେଇ କରିଦେବି। ଆମେ ୟୁଜ୍ କରି ଜାନ୍ମା ହେଲେ ସବୁଟା ୟୁଜଫୁଲ୍ ହେବା, ଆଉ ୟୁଜ୍ କରି ନି ଜାନ୍ଲେ କେନ୍ସିଟା ୟୁଜ୍ ନି ହଏ। ତ ଦେଖୁନ୍, ଏଟା ଦୁହି ସାଇଡ଼୍ରେ ଏନ୍ତା ସିଲେଇ କରିଦେବି। ଆଉ ଏଇଟା ବହୁତ ବଢ଼ିଆ ଆମର୍ ଗୁଟେ ପକେଟ୍ ଟାଇପ୍ର ବନିକରି ରେଡ଼ି ହେଇଯିବା। ଇ ପକେଟ୍ଟା ଆମେ ଟ୍ରାଭେଲ୍ ହିସାବେ ଭି ୟୁଜ୍ କରିପାର୍ମା, ଆଉ ଘରେ ଏକା ଭି ଆମେ କିଛି ସାମାନଟେ ରଖବାର୍ ଲାଗି ଭି ୟୁଜ୍ କରିପାର୍ମା। ଦେଖୁନ୍, ଇଟା ଆମର୍ ପକେଟ୍ ଟାଇପ୍ରେ ବନିକରି ରେଡ଼ି ହେଇଗଲା। ବଟମ୍ଟା ଥିସି ତ ବହୁତ ବଢ଼ିଆ ଇଜି ହିସାବେ ଆମର୍ ପକେଟ୍ଟା ବନି ଯାଏସି। ତ ଏଥିକା ଆମେ କାଣା କର୍ମା, ଆମର୍ ଇୟରିଂ ହେଲା, ମଙ୍ଗଳସୂତ୍ର ହେଲା, କି ଆମେ କେନ୍ସି କାର୍ଡ ବି ଆମେ ଏନ୍ତା ରଖିପାରମା। ଆଉ ଇଟା ଏନ୍ତା ହିସାବରେ ପାଉଚ୍ ହିସାବେ ଆମେ ୟୁଜ୍ କର୍ମା। ଦେଖୁନ୍, କେତେ ବଢ଼ିଆ ୟୁଜ୍‌ରେ ଲାଗଲା। ଆଉ କେନ୍ଟା ଆପଣମାନଙ୍କୁ ଭଲ୍ ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ଆଉ ଫ୍ରେଣ୍ଡମାନେ, ଏନ୍ତା ଛୁଟିଆ ଛୁଟିଆ ଜିନିଷ୍ ମାନ ଆମର୍ ଲାଗି ବହୁତ ହି ବଡ଼୍ ବଡ଼୍ ୟୁଜ୍‌ରେ ଲାଗ୍ସି। I Hope ଇ ଟିପ୍ସ ମାନ ଆପଣମାନଙ୍କୁ ଭଲ୍ ଲାଗିଥିବା।